ଆଜ୍ଞା ଜୁହାର, ମୁଇଁ ହଉଛେ ଦେବେନ୍ଦ୍ର ସାହୁ, ଭଟଲି ଭୁଲିଆଡିହି, ବରଗଡ଼। ଇହାଦେ ଗାଁ ଗହଲିନୁ ପିଲାମାନେ ଭକ୍ତି ନାଇଁ ଦେଖେଇକରି ଶକ୍ତି ଦେଖେଇକରି ଯେନ୍ ବୋଲବମ୍ ଯାଉଛନ୍, ସେ ଉପରେ ମୋର୍ ଗୁଟେ କବିତାଟେ। ଯଦି କାହାର ଦିହିକେ ଇଟା ବାଜବା, କ୍ଷମା କରବେ, ଇଟା କବିତା ଏ। ଗାଁ ଗହଲିର୍ ବେକାରୀ ପିଲା ନାଇଁ ଯାଇକରି ଖେତ୍ ଖଲା ଆ କରୁଛନ୍ ଗଣ୍ଡଗୋଲ। ଭଲ୍ ପିଲାକୁ ବେକାର କଲେ, ମଦ କୁକୁରା ଖୁଏଇ ନେଲେ, ଇ ତାକର କିଛି ନାଇଁନ କଣ୍ଟ୍ରୋଲ। ପିଲା ହେଲେ ଠୋଲ କଲେ ପାଟି, ହାଫ ପ୍ୟାଣ୍ଟ ସାଙ୍ଗେ ପିନ୍ଧଲେ ଚଟି, ଛୁଟିଲେ ବୋଲ ବମ୍। ମାଫି ରେଲ୍ ଥି ବସମୁ ବୋଲି ଧୋଇଲେ ପରଟା ମୁଗଫଲି, ପୁତାର ରୁଟି ସାଙ୍ଗେ ଆଲୁ ଦମ। ଖେଞ୍ଚି ହେଇ ରେଲେ ବସଲେ, ଯେନକେ ଭାବଲେ ସେନକେ ଗଲେ। ଖେଞ୍ଚି ହେଇ ରେଲେ ବସଲେ, ଯେନକେ ଭାବଲେ ସେନକେ ଗଲେ, କଲେ ଭାଗେ ମଜା। କିଏ ବୋଲୁଛେ ଦେଶ ଦେଖମୁ, କିଏ ବୋଲୁଛେ ପିଇମୁ ଖାଏମୁ, ବାନ୍ଧମୁ ଶିବର ଧ୍ୱଜା। ପି ଖେଇକରି ବୋବା ବଡୁ, ପେନ୍ ଢାଲଲେ ଗଡୁକେ ଗଡୁ। ପି ଖେଇକରି ବୋବା ବଡୁ, ପେନ୍ ଢାଲଲେ ଗଡୁକେ ଗଡୁ। ଯେନ୍ ଟାଇମକେ ପେନ୍ ଢାଲି ଯେନ୍ ଯାଉଥିସନ୍, ଦେଖବେ ଯେ ରାତି କିଏ ଦେଖୁଛେ ବୋଲିକରି କେନ୍ ଗୁହୁରି ଗଦାର ବନର ପେନ୍ ବି ଭାରତୀ ଧରି ନେଇକରି ଯାଇକରି ଏକଦମ ଡଡାନ। ସେ ଟାଇମକେ ପାର୍ବତୀ କହୁଥିବେ ଶିବକେ, "ଦେଖ ନ ଗୋ, ତୁମର ଭଗତ ମାନେ କେନ୍ତା ଆସୁଛନ୍ ଯେ ଗଣେଶ ଓ କାର୍ତ୍ତିକ ଶୁଇ ନାଇଁ ପାରବାର୍, ଡଡାନ ଡାଡନ କରୁଛନ୍ ଯେ ବଲବାର ବେଲ୍ ନାଇଁ।" ସେ ବତିଆ ଯେନ୍ ଗାଁ ଗହଲିର୍ ପିଲାମାନେ ଯାଉଛନ୍ ଦେଖିକରି ବୋଲବମକେ, ଶିବ କହିଲେ ପାର୍ବତୀକେ, ବାକିଟା ଆପଣମାନେ ବୁଝବେ, ଆପଣମାନେ ବୁଝବେ, ଆପଣମାନେ ବୁଝବେ। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆଡିହି, ଭଟଲି, ବରଗଡ଼।